Hello friend, welcome back to my channel. ପଶ୍ଚିମ ଓଡ଼ିଶାର ଫେମସ୍ ଆରିସା ପିଠା। ଆରିସା ପିଠା ବନାବାଟା ଇ ଭିଡିଓନେ ଆମେ ଶିଖ୍ମୁ। ଇଟା ମୁଇଁ ମୋର୍ ମା ପାଖରୁ ଶିଖିଛେଁ। ମୋର୍ ମା ବହୁତ ବଢ଼ିଆ କରି ବନଉଥିଲା ଆରିସା ପିଠା। ଚାଲ ଆରିସା ପିଠା ବନାମା। ଆରିସା ପିଠା ବନାବାର୍ ଲାଗି ରାତିରେ ଚଉଲ୍‌କେ ବୁତୁରେଇ ଦେମା। ସକାଳ ବେଲେ ତାକୁ ଆମେ ଗୁଟେ ଜାଲନୀ ଛାନି ଦେଇକିନା ତାକୁ ଅଧା ଘଣ୍ଟା ଘଣ୍ଟେ ରଖିଦେଲେ ସବୁ ପାଣି ନିତ୍ରି ଯିବା। ତାପରେ ଆମେ ତାକେ ଗ୍ରାଇଣ୍ଡର ଥି ଚୁନା ବନେଇଦେମା। ଚୁନା ବନେଇ ଦେଇ ସାରିଲା ପରେ ଆମେ ଶିରା ପ୍ରସ୍ତୁତ କର୍ମୁ। ଅସା ପିଠା କରବାର୍ ଲାଗି ଆମେ ଶିରା ପ୍ରସ୍ତୁତ କର୍ମୁ। 1 କେଜି ଚାଉଲ୍ ଚୁନା ଲାଗି ଆମେ ଅଧା କେଜି ଗୁଡ୍ କିମ୍ବା ଅଧା କେଜି ଚିନି ନେଇ ପାରମୁ। ଆମେ ଏଥି 50-50 କରିଛୁ, ଅଧା କେଜି ନେଇଛୁ ଚିନି ଆରୁ ଗୁଡ୍‌କେ ଅଧା କେଜି ନେଇଛୁ। ଆମେ ଶିରା ପ୍ରସ୍ତୁତ କର୍ମୁ। ଶିରା ପ୍ରସ୍ତୁତ କରବାର୍ ଲାଗି ଗୁଟେ ଗଞ୍ଜ କି କଢ଼େଇ ଯେନ୍ଟା ବି ଆନମୁ ଆର୍ ଶିରା ପ୍ରସ୍ତୁତ କର୍ମୁ। ନଡ଼ିଆକେ ଛୋଟ୍ ଛୋଟ୍ କରି କାଟିକରି ଆମେ ଫ୍ରାଏ କରି କରି ରଖିଛୁଁ। ଲବଙ୍ଗ, ଇଲାଚି, ଗୁଟି ମୁରିଚ ଆଉ ସୋପ୍ ଆମେ ଗ୍ରାଇଣ୍ଡିଙ୍ଗ କରି ରଖିଛୁ, ଭଲ୍ ବାସ୍ନା ଆସବାର୍ ଲାଗି ଆମେ ହେଥି ଲଗାମୁ। ଶିରାରେ ଇଲାଚି, ଲବଙ୍ଗ, ଗୋଲମରିଚ, ପାନମହୁରି ପାଉଡର ଦେବା। ତାପରେ ଭାଜଲା ନଡ଼ିଆକେ ଦେମା। ହଁ, ଶିରାକେ ଗୁଟେ ଗିନାନେ ପାନି ଦେଇକରି ଚେକ୍ କର୍ମା, ପାକ୍ ହେଲା କି ନି। ଯେନ୍ତି ଚେକ୍ କଲେ ଜେଲି ଚକୋଲେଟ ପରା ହେଲେ ପରଫେକ୍ଟ ପାକ୍ ହେଲା ବୋଲିକରି ଆମେ ଜାନ୍ମୁ। ପାକ୍ ହେଲା ପରେ ଗ୍ୟାସ୍ ଅଫ୍ କର୍ମୁ। ଏନ୍ତା ପାକ୍ ହେଲେ ଭଲ୍ ହେସି ଅର୍ସା ପିଠା। ଶିରାରେ ଆମେ ଯେନ୍ ଚାଉଲ୍ ଚୁନା ବନେଇଥିଲୁ, ସେ ଚାଉଲ୍ ଚୁନାକୁ ଟିକେ ଟିକେ ଦେଇକରି ଲଟା କରି ଆମେ ପାକ୍ କର୍ମା। ଲଟା କରି ଆମେ ପାକ୍ କର୍ମା। ଆଉ ଯଦି ଶୁଖିଗଲା ବେଲେ ଅର୍ସା ପିଠା ଭଲ୍ ନାଇଁ ହୁଏ, ଫାଟି ଯାଏସି। ଏନ୍ତା ପାକ୍ ହେଲେ ଭଲ୍ ହେସି ଅର୍ସା ପିଠା। ତାପରେ 2-3 ଘଣ୍ଟା ରଖିକିନା ରେଷ୍ଟ କର୍ମା। ଲମ୍ବଲେ ଏନ୍ତି ଅଛି। ଏନ୍ତି ହେଲେ ଏଇଟା ରଖିଦେବାଟେ। ତାପରେ ହାତରେ ତେଲ୍ ଟିକେ ଦେଇକିନା ଆମେ ଛୋଟ୍ ଛୋଟ୍ ପିଠା ବନାମା। ମିଡିୟମ ଗରମ ତେଲ୍ ହେଲେ ପିଠା ଭଲ୍ ହେସି, ଆଉ ବେଶୀ ଗରମ ହେଲେ ପିଠା ପୋଡ଼ିଯିବା, ଜଲିଯିବା। ଆମେ ପିଠାକେ ଦୁଇ ସାଇଡ୍ ଓଲଟ ପାଲଟ କରି ଆମେ ଫ୍ରାଏ କର୍ମା। ପିଠା ଲାଲ୍ ହେଲା ପରେ ତାକେ ଏନ୍ତି ଚିପି କରି ତେଲ୍ ବାହାର କର୍ମା, ଟିସୁ ପେପରରେ ରଖମା। ଆମର୍ ଅର୍ସା ପିଠା ରେଡି ଖାଇବାର୍ ଲାଗି। ମୁଇଁ ଯେ ରେସିପି ବନେଇଛେଁ, ହେ ହିସାବେ ଅର୍ସା ପିଠା ବନେଇଲେ ପୁରା ଉପରେ ନେ କଡ଼କ୍ ଥିବା ଆଉ ଅର୍ସା ପିଠା ବାହାରଲେ ଭିତରେ ନେ ସଫ୍ଟ ଥିବା। ମୁଇଁ ଯେନ୍ ହିସାବେ କହିଛେଁ, ସେ ହିସାବେ ବନେଇଲେ ଅର୍ସା ପିଠା ଭଲ୍ ହେବା। Thank you ମୋର୍ ଏ ଭିଡିଓ ଦେଖବାର୍ ଲାଗି।